ଆମେ ଉଇଲ୍ ଚାଷ୍ କରିଛୁଁ, ଆର୍ ଉଇଲ୍ ଚାଷ୍ ନେ ଦେଖ, ଇତାର୍ ପତର୍ ମାନେ ନାଇଁ ଶୁଖି, କାଏଁଜେ ବେଲେ ପାଏନ୍ ବର୍ଷିଦେଲା, ପାଏନ୍ ବର୍ଷିଦେଲେ ପରେ କୁହି ଯାଏସି। ତ ପତର୍ ପୁରା ଶୁଖିଯିବା ହେଲେ ଇଏ ନାଇଁ କୁହେ, ତାର୍ ମୁଡ଼ି ଭଲସେ ଶୁଖିଯିବା ହେଲେ ଖୁବ୍ ଦିନ୍ ତକ୍ ରହେସି। ତ ଆମେ ଚାଷ୍ କରିଥିଲୁଁ, ଆଉ ଇ ଚାଷ୍ କରବାର୍ ଥି କେନ୍ତା ଭଲସେ ରହେବା, ଶୁଖବା ବୋଲିକରି ଆମେ ତାକେ ଛୋଟ୍ ଛୋଟ୍ ଗଣ୍ଠି କରିଛୁଁ, ଆଉ ରଖୁଛୁଁ। ଇଟା କିନି ବାନ୍ଧିକରି ରଖିଦେଲେ ଆପନେ ଆପ୍ ଶୁଖିଯିବା, ଆଉ ଶୁଖିଗଲା ପରେ ଆମେ ତାହାକେ ଛିଡ଼େଇ ଦେମୁ ଆଉ ରଖ୍ମୁ। ସେଥିର୍ ଲାଗି ପାଏନ୍ ବର୍ଷାନୁ କେନ୍ତା କରି ରକ୍ଷା ପାଇବା, ଯେନ୍ ବି ଚାଷୀମାନେ ଯଦି ଉଇଲ୍ ଭିଜି ଯାଉ, ମାନେ ପାକ୍ ହେଇକରି ପାଏନ୍ ବର୍ଷା ହେଇଯାଉଛେ, ତ ଏନ୍ତା ବାନ୍ଧିକରି ରଖ୍ବେ, ଯେନ୍ଟା କି ଲଙ୍ଗ୍, ମାନେ ଖୁବ୍ ଦିନ୍ ତକ୍ ମାନେ ରହେବା, ପିଆଜ୍ ନାଇଁ ପଚେ କି ନାଇଁ ଇଏ ହୁଏ।